ମୋର୍ ମା ଏ। ଦିନେ ଯିମୁ ରେ ଇନ ରଖିଦେ ଇନ। ଡର ଲାଗୁଛେ କେଁ? ଏ ଡର ଡର ଲାଗୁଛେ କେଁ? ଡର ଡର ଲାଗୁଛେ କାଏଁ? ଡର ଡର ଲାଗୁ Hey guys, welcome back to my new vlog video. ତ ଗାଇସ୍, ଆଜି ଆମେ ଆଇଛୁ ମୋର୍ ଫ୍ୟାମିଲି ସାଙ୍ଗେ, ଦେଖିପାରୁଥିବ, ଆମେ ଆଇଛୁ ଯାତ୍ରା ଦେଖି। କେନ୍‌କେ? ନୂଆଗାଁକେ ଯାତ୍ରା ଦେଖି ଆଇଛୁ। ଆଉ ମାହୋଲ ଟିକେ ଗରମ ନି ହେବା ତାଲି, ଏଇଟା ଆଉ 2 ଦିନ ଖଣ୍ଡେ ଅଛି ତାଲି, ଏଇଟା ମାଗଣା ଘିନବାର୍ ଲାଗି ଏଇଟା ଆଇଛନ୍। ଦେଖ, ମସ୍ତ ପୁରା। ଆଉ ଆଜି କ୍ରିକେଟ ଦେଖୁଥିଲି ବୋଲେ ଭ୍ଲଗ ବନେଇ ନି ପାରିଲି, ହେଥିର୍ ଲାଗି ଡାଇରେକ୍ଟ ଆସିକରି ଇନ ଭ୍ଲଗ ବନଉଛେ ଆମ ଯାତ୍ରାରେ। ଫୁଲ୍ ପୁରା ଗେଟଅପ୍‌ରେ ପୁରା। ଆଉ ହେତ୍କି ଭିଡ଼ ବି ନି ହେବାର୍ ଥିଲି, ହେବେ ଧୀରେ ଧୀରେ କରି। ଆମେ ତ ଜଲ୍ଦି ପଲେଇ ଯିମୁ, 7 କି 8 ବଜେ ଏଇଟା ପଲେଇ ଯିମୁ। ତ ଦେଖୁନ୍ କାଣା କାଣା ହଉଛେ, ମସ୍ତ ମଜା ମଜି କର୍ମା। ଆଉ କାଣା ବସବୁ, ଝୁଲି ଝୁଲା? ଝୁଲି ଝୁଲା ବି ବସବା, କେବେ ନି ବସବା ଦିନି, ମୁଇଁ ବି ନି ବସବା ଦିନି, ବସମୁ ଦୁଇଟା ହେଲା, ବଡ଼ ଝୁଲି ଯେନ୍ଟା କି ବସମା। ତ ଭ୍ଲଗ୍‌ରେ କଣ୍ଟିନ୍ୟୁ ବନେଇ ଦିଅ ତ। ଆଉ କରି ମନେ ବି ନି ହେବାର୍ ଥିଲି ଭାଇ, କାଣା କହେମି ଆଉ। ଆସିଲା ବୋଲେ ଘିନା ବର୍ଷାରେ ଦିନ ପଲେଇ ଆସି ଦେଖ ଏଇଟା। ହେଥିର୍ ଲାଗି ଭାଇ ଫ୍ୟାମିଲି ସାଙ୍ଗେ ହେବାଟା ବହୁତ ବଢ଼ିଆ ଆସି। ସାଙ୍ଗମାନେ ବସିଲେ ବହୁତ ପୁରା ଫୁଲ୍ ଏନ୍ଜୟ କରବ। ତ ମୋର୍ ମା ଏଇଟା ଆସୁନ୍ ସାର୍ ଘିନବାରେ ପୁରା ଲାଗି ଯାଇଛେ, ବହେନ ଆର୍ ମା ପୁରା। ମୁଇଁ ଭାଇ ଏଇଟା ସିଙ୍ଗଲ, ଏଇଟା ଇନ ରହିଯାଇଛେ, କେନ୍ କନେ ଏଇଟା ବୁଲୁଛେ ଇଆଡ଼େ ସିଆଡ଼େ, କାଁ କରବ। ସାଙ୍ଗମାନେ ବି କିଏ ନି ହେବାର୍ ଥିଲେ, ଜବରଦସ୍ତ ମଜା ଲାଗତା। ବାକି ମୁଇଁ ଘିନି ଘିନି ଦିନ ପଲେଇ ଯିବା ଆଜ୍ ପୁରା ଭଲିଆ ଲାଗୁଛେ ମତେ, ଯାହା ଲାଗୁଛେ। ଦେଖୁ କାଣା ହଉଛେ ଯେ ଭାଇ। ଗାଇସ୍, ଦେଖ, ଏଇଟା ଛୁଆମାନଙ୍କର ଖେଳନା ଆଇଛେ। ହଁ, ଆଉ କାଣା ଆଇଛେ? ଏଟା କାଣା ମା? ଏଟା ସେ ଛୁଆମାନଙ୍କର ଖେଳନା। ମା, ସୁର କରୁଛୁ ଦିନେ ଏନ, ମୁଇଁ ବି ଏନ ଏଟା କରୁଥିଲି ଯେତେବେଳେ ଛୁଆ ଥିଲି କି। କେନ୍ ଡ୍ୟାନ୍ସ ବସନ୍ତି ଟିକେ ଏଟା ଭାବି। ବଇନ, ଏଟା କାଣା କହେସନ୍ କି ରେ? କାଣା କହେସନ୍ ଏଟା କି? ମିକି ମାଉସ। ମିକି ମାଉସୀ। ମୁଇଁ ବି ଗାଇସ୍, ଯେତେବେଳେ ମୁଇଁ ଛୋଟ ଥିଲି ନା, ମିକି ମାଉସ ମୁଇଁ ବି ବସୁଥିଲି। ଆଉ ଏଟା ମୋର୍ ମା ଦେଖ, ଏଇ ଜାଗାରେ ଏଟା ବସଉଥିଲା ମତେ ଛୋଟ ଥିଲି ଯେତେବେଳେ। ଏଇ ଜାଗାରେ ମୁଇଁ ତ ବହୁତ ପୁରା ଡ୍ରାଇଭ୍ ମନେ ମାରେ ନାଇଁ ମା? ହଁ? ଭଲ ଲାଗୁଛେ। ଦେଖ ମା, କେନ୍ତା ଲାଗୁଛେ ତମକୁ ଏନକେ ଆସିକରି? ଭଲ ଲାଗୁଛେ। ଭଲ ଲାଗୁଛେ? ଏଟା ଲୋକ୍ ଭିଡ଼ ଭାଡ଼ ଟିକେ ନି ହେବାର୍ ଦେଲେ କାଏ? ହଁ। ମାନେ ତୁଇ ଏକ୍ସାଇଟେଡ୍ ଅଛୁ କି ନି ଆମର ଦେଖବାର୍ ଲାଗି ଏଟା, ସରି, ବସବାର୍ ଲାଗି? ହେଁ? ସୋ ଆମର ଭାଙ୍ଗି ଦେବେ ଲେଖା ଲାଗୁଛେ ଯେନ୍ ହିସାବେ ଦେଖ ଡେଗୁଛନ୍ ଯେ ପୁରା। ଆଉ ଦେଖ ମାହୋଲ ଦେଖ। କି ଭିଡ଼ ନି ହେବାର୍ ଦେଲି ଭାଇ, ବହୁତ ଖାଲି ଅଛି ଦାଲି। ହେବେ ଦାଲି, ଆଉ 2-4 ଘଣ୍ଟା ଭିତରେ ହେଇଯିବେ ନାଇଁ ମା? ଗାଇସ୍, ଆମେ ବି ଚାଲୁ ଝୁଲି ବସମା ଦିନ। ଆଉ ବହୁତ ବଢ଼ିଆ ଲାଗ୍ବା, ମୋର୍ ମା ବି ଅଛି। ବଡ଼ ଝୁଲି ବସମା କି ପହଲା ବ୍ରେକ୍ ଡ୍ୟାନ୍ସ ବସମା କି ଝୁଲି ବସମା? ପହଲା ବ୍ରେକ୍ ଡ୍ୟାନ୍ସ ବସମା, ଭଲ ଲାଗ୍ବା। ଚାଲ ବସମା, ଚାଲ ଭାଇ। ଆଉ ତୁଇ କାଣା ବସବୁ ନି ବସୁ? ମୋର୍ ମାକେ ବହୁତ ଡର ଲାଗ୍ସି ପରେ ବସବାର୍ ଲାଗି। ତ ଚାଲ, ଭ୍ଲଗ୍‌ରେ କଣ୍ଟିନ୍ୟୁ ବନି ରହ ତ, ଜବରଦସ୍ତ ଭଲ ଲାଗ୍ବା ଚାଲ ଆଜି। Excited guys, ticket ଆସିଗଲା ଦେଖ, ବହୁତ excited for this guys. ଚଲୋ, ସରି, ଚଲୋ ଭାଇ, ବସମା ଚଲୋ। ମୋର୍ ଜୀବନର ପହଲା ଝୁଲି ଇଟା ହେବା ଭାଇ, ମୁଇଁ ଲାଇଫ୍‌ରେ କେବେ ନି ବସିଥିଲି, ଫାର୍ଷ୍ଟ ଟାଇମ୍ ବସମି। ତ ଭାଇ ଚଲୋ ଦେଖମା ଚଲୋ, ବ୍ରେକ୍ ଡ୍ୟାନ୍ସ ସିଧା ସରଲେ ବ୍ରେକ୍ ଡ୍ୟାନ୍ସ ବି ବସମା। ଆଉ ଭିଡ଼ ଦେଖ ଭାଇ, କ୍ରେଜି ଭିଡ଼। ଆଉ ଏନା କଣ ଯେତେ ଭିଡ଼ ଇଏ। Super excited for this, guys. କେନ୍ତା ଲାଗୁଛେ ତୋତେ? ଧୁକ୍ ଧୁକ୍ ଲାଗୁଛେ କି ନି? ମୋର୍ ବହେନ୍ କେ ପୁରା ବହୁତ ଧୁକ୍ ଧୁକ୍ ଲାଗୁଛେ ପୁରା। ପହଲା ତୋରଟା ଏଇଟା ନା? ମୋର୍ ବହେନ୍ ପୁରା ପହଲା ବସବା, ଆଉ ମୁଇଁ ବି ତାର୍ ସାଙ୍ଗେ ପହଲା ବସମି। ଦେଖି ପାରୁଥିବ ଏଇଟା ପୁରା ବସିଗଲେ ନ ପଡ଼େ କିଛି ଏନ୍ତା ଫିଲ୍ ନାଇଁ ଲାଗ୍ବା, କିଛି ଡର ନାଇଁ ଲାଗ୍ବା। ଇଆଡ଼େ କେନ୍ତା ଭିଉ ହଉଛେ ଦେଖ ଭାଇ। ଭାଇ, ଏନ୍ତା ଇଟା ନୁ କି ହେଲେ ବି ଆର୍ ତିନ୍ ଉପରକେ ଉଠିଲେ ବି ମତେ କିଛି ଫରକ ନି ପଡ଼େ। ମସ୍ତ ଜୋକ୍ ମାରା ରେ। ଆଉ ଦେଖ ପୁରା ସଂସାର ଦିଶୁଛେ ଇନ ଦେଖ। ଆନ୍ତା ଆନ୍ତା ଝୁଲି 10ଟା ଉପରେ ହେଲେ ବି ମୁଇଁ ଝୁଲିମି ଗାଇସ୍, କିଛି ଫରକ ନି ପଡ଼େ ମତେ, କାଲେ କିଛି ଡର ଗାଡ଼ି ଲାଗ୍ବା ଦେଖ। ତମେ କହବ कुछ ज्यादा नहीं हो रहा है? କିଛି ज्यादा ନି ହେବା, ଲିଟରାଲି ମୁଇଁ କହୁଛେଁ, କିଛି ନି ଲାଗ୍ବା, ହେଲା, ମସ୍ତ ଲାଗୁଛେ। ଆଉ ଏଇଟା ଟିଭି ଦେଖ, ହେଲା, ଏବେ ତଲକେ ଡାଉନ୍ ହେବା ଦେଖୁ ତ। ମୋର୍ ବହେନର ରିଆକ୍ସନ୍ ଦେଖ ଭାଇ, ତଲକେ ଦେଖ ପୁରା, ହେଲା। ଆଉ ପୁରା ଇଆଡ଼େ ସଂସାର ଦିଶୁଛେ ଆମର୍ ନୂଆଗାଁର ପୁରା। So I am very excited for this, guys. କେନ୍ତା ଲାଗୁଛେ ତମକୁ ମନକୁ? ଓ ଆଜ୍ଞା, କେନ୍ତା ଲାଗୁଛେ? ଭଲ୍ ଲାଗୁଛେ ନା? ଏବେ ଡାଉନ୍ ହେବା, ଭଲ୍ ଲାଗ୍ବା। ଆଉ ମୁଇଁ ତମକୁ କାଣା କହେମି, for so excited for this, guys. ଆଉ ଦେଖବ, ଭିଡ଼ ଦେଖ ଭାଇ, କେତେ ମଜା ଲାଗୁଛେ ବାକି। ଓ ଭାଇ, ଡର ଲାଗୁଛେ କେଁ? ଏ ଡର ଡର ଲାଗୁଛେ କେଁ? ଡର ଡର ଲାଗୁଛେ କାଏଁ? ଡର ଡର। ବହୁତ ବଢ଼ିଆ ଲାଗୁଛେ ଏଇଟା। ଆଉ ତମକୁ କେନ୍ତା ଲାଗୁଛେ? ଏ, ଡର ଲାଗୁଛେ। କିଛି ନି, କିଛି ନି, ବହୁତ ବଢ଼ିଆ ଲାଗୁଛେ। ଓ! ଆଉ ଦେଖ, ସିନ୍ କ୍ରିଏଟ୍ ଭାଇ, ଗାଇସ୍। ବହୁତ ବଢ଼ିଆ ଲାଗଲା, ବହୁତ ବଢ଼ିଆ ଲାଗଲା। ଆପଣମାନେ ବି ଆସୁନ୍ ନୂଆଗାଁକେ, ଆଉ ବହୁତ ମଜା କର୍ମା, ବହୁତ ମସ୍ତି କର୍ମା ଭାଇ। ଇଆଡ଼ର ସିନ୍ ଦେଖ, ଏନ୍ତା ଏନ୍ତା ଝୁଲି ହେଲେ ବି ପାଞ୍ଚଟା ଆମେ ବୁଲବୁ, କିଛି ଫରକ ନି ପଡ଼େ ମତେ। ଡର ଡର ଲାଗୁଛେ, ଡର ଡର ଲାଗୁଛେ। ଓ ଭାଇ, ମଜା ଆସିଗଲା, ମଜା ଆସିଗଲା ଭାଇ। ଆଉ ଧୂଳି ବସେଇ ଲୋକ ନି ଦେଖୁଥ ହେଲା। ଓ ଧୂଳି ବସବାଟା ପୁରା ଭୁଲି ଯିବା ପୁରା ଭାଇ। ବାକି ମଜା କୁଛ ଅଲଗ ହେ ଭାଇ। ବହୁତ ମଜା ଲାଗ୍ସି। ମତେ ତ ଏନ୍ତା ଜିନିଷ ପତ୍ର ପୁରା ବହୁତ ମଜା ଲାଗ୍ସି ଭାଇ। ଆଉ ଗାଇସ୍, ଫାଇନାଲି ସରିଗଲା, ଖତମ ହେଇଗଲା। ଆଉ ଏବେ ଆମେ ଉତରମୁ। ଆଉ କେନ୍ତା ଲାଗଲା? ବହୁତ ଡର ଲାଗଲା ପୁରା। ପବ୍ଲିକର ଭିଡ଼ ଦେଖ ଭାଇ, ଏତ୍କି ସିନ୍ ଯା ଦେଖ ପୁରା। ଆଉ ଏଇଟା ଆମେ ଜଷ୍ଟ ଉତରଲୁ, ସରିଗଲା। ଏବେ ନେକ୍ସଟ ଆମେ ବ୍ରେକ୍ ଡ୍ୟାନ୍ସ ବସମା। ତ ଚାଲ ବ୍ଲଗ୍ ଏନ୍ତା କଣ୍ଟିନ୍ୟୁ କଣ୍ଟିନ୍ୟୁ ରହିଥ ଭାଇ। ଖାମାକେ, ମଞ୍ଚୁରିଆନ ଖାମାକେ। ଆଉ ଯେନ୍ କାଣା ପାପଡ଼ ଫାପଡ଼ ଅନେକ ଜିନିଷ ଅଛେ। କାଣା ଖାଇବୁ ମାସି? ଭାଇ, ଚାଉମିନ ଖାଇବି ଭଲ୍ ଲାଗ୍ବା। ହେଁ? ଚାଉମିନ ଖାଇବି ଭଲ୍ ଲାଗ୍ବା। ଚାଉମିନ ଖାଇବି ଭଲ୍ ଲାଗ୍ବା। ଚାଉମିନ ଦେ ଦିଅ। ଏଗ ରୋଲ ବି ଅଛେ ହେଲା। ତୁଇ କାଣା ଖାଇବୁ? ହେଁ? ମଞ୍ଚୁରିଆନ। ହଁ, ମଞ୍ଚୁରିଆନ ତାକୁ ଦେଇଦିଅ। ହଁ, ତୁଇ କାଣା ଖାଇବୁ? କାଣା ଖାଇବୁ? ହଁ, ମୋର୍ ମା ତ ଏଭ୍ରିଥିଙ୍ଗ ହେଲା, ଜାଣା ଦେଲେ ଚଲବା। ହେଁ? ହଁ, ଚାଟ୍ ପରେ ଖାଇବେ। ଜାଣା ଖୋଜ କହ ହେଲା। ଆଜ୍ ଦିନେ କର୍ ଲାଗି ତୁମର୍ ଲାଗି ବୁକ୍ ହେ ଏଇଟା ହେଲା। ଭାବି ଦିଅ କି ବୁକ୍ ହେ। ମୋର୍ ତରଫରୁ, ରୁଦ୍ରା ଭାଇ ଜିରୋ ସେଭେନ ତରଫରୁ ବୁକ୍ ହେ ତୁମର୍ ଲାଗି। ଚଲୋ। ବହେନ ଜି, ଯେତେ ଖାଇ ପାରୋ ହେଲା ଆଜକା। ମା ତୋର୍ ଲାଗି ବି ହେ, ଯେତେ ଖାଇ ପାରୋ। ତ ବି ଗାଇସ୍, ଏଇଟା ପଲେଇ ଆସଲା ଚାଉମିନ, ମୋର୍ ମାଟା ବି ଚାଉମିନ, ଆଉ ବହେନରଟା ବି ମଞ୍ଚୁରିଆନ। ଟେଷ୍ଟ ଲାଗୁଛେ? ମା, ତତେ ଭଲ୍ ଲାଗୁଛେ କି ନି? ଭଲ୍ ଲାଗୁଛେ। ଓ ଭାଇ, ଫ୍ୟାମିଲି ଖୁସି ଥିଲେ ମୁଇଁ ବି ଖୁସି ହେ ଗାଇସ୍। କମ୍ପ୍ଲିଟ୍ କରିଦଉଛୁ। ମୁଇଁ ତ ସକାଲୁ ସକାଲୁ ବୁଝୁଛି। ଆମର ସେକେଣ୍ଡ ହାଫ୍ରେ କିଛି ନି ଖାଇବାର, ତାହେଲେ ଏଇଟା ପହଲା ଚାଉମିନ ଖାଉଛେ, ବହୁତ ଭୋକ ଲାଗୁଛେ ୟାର। ଫିର୍ ଖୁଆ ଦଉଁ ଆର୍ ଫିର୍ ବ୍ରେକ୍ ଡ୍ୟାନ୍ସରେ ବସମା। ଚାଲ। ମାର ଦୋସା ପଲେଇ ଆସଲା। ଦୋସା କେନ୍ତା ଲାଗୁଛେ ମା? ନାଇଁ, ଭଲ୍ ନି ଲାଗୁଥିଲେ ପ୍ରମୋସନ୍ କରିଦଉଛେ, ଭଲ୍ ଲାଗୁଛେ ବୋଲିକରି ତାର ଦୁକାନକେ। ଦେଖୁଛ, ମୋର୍ ମାର ଗୋଟେ ଅଲଗା ଦିମାଗ ଅଛେ ହେଲା। ଚାମଚ କାଁ କରିବୁ, ନେଇକରି ଯିବୁ ଯେ। ଭଲ୍ ଲାଗୁଛେ ଚାମଚ? ଚାମଚ କେ ନୂଆଟା କିନମା, ସେ ଆମର ଲୁହା ବାଲା କିନମା, ସରି, କାଣା କି ଷ୍ଟିଲ୍ ବାଲା। ଦେ ଦେ। ନୂଆଟା ଆଣନୁ ତୁଇ, ଆଉ ଗୋଟେ ପ୍ଲେଟ୍ ଆଣ। ନାଇଁ, ଗୁଟେ ଆଡଜଷ୍ଟ ହେଇଯିବା। ଭାଇ, ଏମନକୁ ମୁଇଁ କହୁଛେ, ଖୁଲା ଚ୍ୟାଲେଞ୍ଜ ଦଉଛେ, ଖ ଯେତେ ଖଉଛ ଖ ବୋଲୁଛେ, ବାକି ଖାଇବାର୍ ଲାଗି ଲୋକ୍ ନାଇଁ କିଏ ଦେଖ। କେତେ ଖାଇବି ମାନେ, ନି ହେଲେ ବି 200 କି 400 ଟଙ୍କା ବେଲେ ଖାଇବି, ଜତକା ନି ଖାଇପାରନ୍ ହେଲା। 1000 ଟଙ୍କା, 1000 ଟଙ୍କା ଖାଇବ ବୋଲେ ବି ଇନ ଖୁଆଇଦେମି ହେଲା। ଫୁଲ୍ ପ୍ରମୋସନ୍ ଚାଲିଛେ। ହାଁ? ମୋର୍ ମା ପରେ ଖୁଆବା ଆମେ। ବୁଝଛେ? ମୋର୍ ମା ଆକ୍ଚୁଆଲି କ୍ୱାଲିଟି, ମୋର୍ ମା। ଭଲ୍ ମା। ऐसे में बड़ा सख्त लौंडा हूँ। माँ हो तो ऐसा। ମୁଇଁ ମଝି ବସିନି, ଆର୍ କହୁଛି। ମୋର୍ ମାଟା ମୋର୍ ଭିତରେ ଲୁଚି ଲୁଚି ଖେଳୁଛି। ମୋର୍ ମା ଯେନ୍ ଜୀବନରେ ଇନ ରଖିଛି, ଇନ। ମୋର୍ ମା। ଟାଇମ୍ 8 ବାଜିଗଲାନ ଗାଇସ୍, 8। ଚଲୋ, କଣ୍ଟିନ୍ୟୁ ବନି ରହିଥାନ୍ତା ଭାଇ। ତ ଗାଇସ୍, ଏବେ ଆମେ ବସମୁ, ବ୍ରେକ୍ ଡ୍ୟାନ୍ସ ବସମୁ। ପୁରା ସେଟା ଅଛୁ। ଆଉ କାଣା କାଣା ତମକୁ ଭାଇ, ବହୁତ ମଜା ଲାଗୁଛେ, ନୂଆଗାଁକେ ଦେଖି ଆସିବ ହେଲା। ଆଉ ଏଠି ଖାଲି ଖାଲି ନିଏ ବାଦଲି, ଓ 2 ଦିନ, ଓ 2 ଦିନ ଅଛେ। 2 ଦିନ ମଜା ଆରୁ ପବ୍ଲିକର ଭିଉ ଦେଖ, ପୁରା ମସ୍ତ ପୁରା। ପାୱାର ପରି ମାନେ ବି ଆସିଛନ୍, ବାକି କମ୍ ଆସିଛନ୍। ଆଉ ସିଆଡ଼କେ ଦେଖ, ଇଟା ଗୁଟେ ସେଟା ବୁଲି ବୁଲା ଟାଇପ୍ର ଅଛେ, ବହୁତ ଭଲ୍ ଲାଗୁଛେ। ଆଉ ମୋର୍ ମା ଦେଖ କେନ୍ତା କରୁଛେ ଇଏ ତ। ବ୍ରେକ୍ ଡ୍ୟାନ୍ସ ବସବାର୍ ଲାଗି ଏକ୍ସାଇଟେଡ୍। ଆଉ କାଣା ବସବା ଲାଗି ଖାଲି brake dance? Only for brake dance, guys. ଖାଲି ବ୍ରେକ୍ ଡ୍ୟାନ୍ସ ବସମୁ ଖାଲି। ସିଟ୍ ପେ ହେଇଗଲା ବୋଲେ ହେଥିର୍ ଲାଗି ଅଟକିଛୁ ଭିତରେ ଏଟା ଅଛୁ। ତ ବ୍ଲଗ୍ରେ ଏନ୍ତା କଣ୍ଟିନ୍ୟୁ ବନି ରହ ତ, ବହୁତ ଜବରଦସ୍ତ ଲାଗ୍ବା ଭିଡ଼ିଓ ଯୋଉ ବସମା। ଆଉ ତଣ୍ଟି ବି କେନ୍ତା ଖଡ଼ଖଡ଼ ଇ ଜାଗାରେ। ଏମାନେ ଉତରୁଛନ୍, ଏମାନେ ଉତରି ସାରିଲା, ଏଇଟା ଆମେ ବସମୁ। ଓ ଭାଇ, କେତେ ଭିଡ଼ ହେଇଗଲେ ଦେଖ ତ ଏଇଟା। ତ ଏବେ ବସମୁ ଆମେ, ପୁରା ଚଢ଼ିଗଲି ନ ଉପରକେ, ରେଡ଼ି, ଇନ ବସମା। ତ ଭାଇ, ଆମେ ଇନ ଉପରେ ବସମୁ ଏଇଟା। ଆଉ I don't know କାଣା ପୂଜା ଭାଇ। ଆମେ ଇନ ବସିମୁ। ଆଉ ଷ୍ଟାର୍ଟ ନି ହେବାର୍ ଥିଲେ, ଏବେ ଷ୍ଟାର୍ଟ ହେବା। ତ କେନ୍ତା ଲାଗୁଛେ ମୋହନ ତୋତେ? ମୁଇଁ ଏଇଟା ସତ୍ କହେମି ବୋଲେ ଏଇଟା ବ୍ରେକ୍ ଡ୍ୟାନ୍ସ ବସବା ମୋରଟା ଏଇଟା ସେକେଣ୍ଡ ନମ୍ବର ଥର। ମୁଇଁ ଏନ୍ତା ଚିଜ୍ ମୁଇଁ ଟିକେ ଧ୍ୟାନ ନି ଦିଏ ଟିକେ ହେଲା। ତ ଏବେ ବସମି ମୁଇଁ। ମସ୍ତ ଖାଇ ପିଇ ଦେଇଛୁଁ ପୁରା ପେଟେ ଲେଖା, କାଣା ହେବା କି ଜାନି। ମୋର୍ ତ ଡରି ମରି ଦେଖିକିନା ବୋଲବୁ। ଆଉ ଦେଖ, ପାପାର ପରୀ ମାନେ ସବୁ ଏଇନା ଆଭେଲେବୁଲ୍ ରେ ବୁଆ। ଆଉ ପବ୍ଲିକ୍ ଦେଖ ଆଡ଼େ, ସେଠି ଦେଖୁଛନ୍ ଇଆଡ଼ିକେ ଭାଇ, ବହୁତ ଦେଖୁଛନ୍ ପୁରା। ଆଉ ଏଇଟା ଗୋଟେ ପାଖେ ଗୋଟେ ଦୁଲି ବୁଲା ଟାଇପ୍‌ର ଏଇଟା ଅଛି ଦେଖ। ଧୀରେ ଧୀରେ ଷ୍ଟାର୍ଟ ହେଲା। ହଁ ଭାଇ, ଧୀରେ ଧୀରେ ଷ୍ଟାର୍ଟ ହେଲା। ଏବେ ଖାଲି ଜହ୍ନ ଦେଖୁନ। ଦେଖ, ଦେଖ। ଧୀରେ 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 ଷ୍ଟାର୍ଟ ହେଇଗଲା, ଷ୍ଟାର୍ଟ ହେଇଗଲା, ହେଇଗଲା, ହେଇଗଲା। ଓ ହୋ ହୋ, ହେଇଗଲା ଷ୍ଟାର୍ଟ। ଭାଇ, ବହୁତ କ୍ରେଜି ସିନ୍ ହେ ଭାଇ, ହେଲା। ମଜା ବି ଅଲଗା ଲାଗୁଛେ ଭାଇ, ବନାବାର୍ ଲାଗି। ତ କାଣା କହେମି ତମକୁ ମନକୁ ଭାଇ, ଆଉ କହି ପାରେ। ଭାଇ, ଏଇଟା ମୋର୍ ସେକେଣ୍ଡ ନମ୍ବର ଥର, ତୋରଟା କେତେ ନମ୍ବର ହେ? ମୋରଟା ହେଇଗଲାନ ମାସେ। ତାଟା ପରେ, ଆସିକି କେତେ ଏଇଟା ହେଲା ପରେ। ଆଉ ପବ୍ଲିକର ଭିଉ ଭାଇ, ବାକି ବିଲକୁଲ ଠଣ୍ଡ ନି ଲାଗବାର ୟାର। କାଜେ? ଆରେ ସ୍ପିଡ୍ ନି ହେବାର୍ ଦେଲେ, ଏଇଟା ସ୍ଲୋ ଅଛି, ସ୍ପିଡ୍ ହେଲେ ତ ଓର ଭଲ ଲାଗବା ପୁରା। ଏବେ ସିନ୍ ଠିକ୍ ଦେଲା ହେଲା। ଏବେ ସିନ୍ ଠିକ୍ ଦେଲା ହେଲା। ଓହୋ, ଏକ ନମ୍ବର, ଏକ ନମ୍ବର ସିନ୍। ଏବେ ପୁରା ମସ୍ତ ଲାଗଲା ପୁରା ହେଲା। ପୁରା ସିନ୍ ପୁରା ଭାଇ। ଓ, କ୍ଲିୟର ଭାଇ। ମୋର୍ ବହେନର ପୁରା ରିଆକ୍ସନ୍ କାଣା ଦେଖବ, ପୁରା କ୍ରେଜି ରିଆକ୍ସନ୍ ଭାଇ, ଏନ୍ତା ରିଆକ୍ସନ୍ ପୁରା। ଆଉ ଲୋକ୍ ତ ଭାଇ କାଣା କହେମି, ଯେନ୍ତା ଦେଖୁଛନ୍ ନିଏ ମତେ। ଭାଇ ଦମ୍, ଜିଗରରେ ଦମ୍ ଅଛେ, ବୁଝଲ କି? ଜିଗରରେ ଦମ୍, ଦମ୍ ଅଛେ ଜିଗରରେ ଭିଡିଓ ବନାବା, ବୁଝଲ? ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନି ଭୁଲବ ହେଲା। ଯେନ୍ତା ଭିଡିଓ ବୋଲେ ବି ବନେଇ ଦେମି ସବୁ। ରୁଦ୍ରା ଭାଇ ଯୋଉ 7K, ଜଲଦି ଜଲଦି ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦିଅ। ଆଉ ବହୁତ ଏକ୍ସାଇଟେଡ୍, ବହୁତ ଖୁସି ଦେଖିକି ଭାଇ ମାନେ। ଆଉ ତମକୁ ବିଲିଭ୍ ନାଇଁ କରବ କି ଯେନ୍ତା ମତେ ଦେଖିକି ପୁରା ହସୁଛନ୍ ଟୁକେଲ୍ ମାନେ, ଆଉ ମା ମାନେ ବହୁତ ହସୁଛନ୍। ମୋର୍ ମା ବି ବ୍ୟାକ୍ ସାଇଡ୍‌ରେ ଦେଖିକରି ବହୁତ ହସୁଛେ ପୁରା। ଦେଖ, ବହୁତ ହସୁଛେ ମୋର୍ ମା ବ୍ୟାକ୍ ସାଇଡ୍‌ରେ ଦେଖିକରି ଭାଇ। ଆଉ ପବ୍ଲିକର ରିଆକ୍ସନ୍ ତ କାଣା କହେମି ତମକୁ। ତତେ ଭଲ୍ ଲାଗୁଛେ କି ନି? ସୁପର। ଭାଇ, ଜିନ୍ଦଗିରେ କି ନି ହେ, ତମେ ଗର୍ଲଫ୍ରେଣ୍ଡକେ ତମେ ଖୁସ୍ ରଖ କି ନି କହ, ବାକି ଫ୍ୟାମିଲିକେ ରଖବାଟା କି ନି ହେ, ଫର୍ ସିଓର ରଖବା ହେଲା। ଫ୍ୟାମିଲି ବିନା ନା ସବୁ କିଛି ଅଧୁରା ହେ ଭାଇ। ଲାଷ୍ଟ ଟାଇମ୍ ମୋର୍ ବି ଏନ୍ତା ଗୁଟେ ଏଇଟା ହେଇଥିଲା, ଆମେ ଫ୍ୟାମିଲିକେ ବହୁତ ଇମ୍ପୋର୍ଟାନ୍ସ ଦେସି। ତମେ ମାନେ ବି ଫ୍ୟାମିଲିକେ ଇମ୍ପୋର୍ଟାନ୍ସ ଦିଅ ଭାଇ, ହେଲା। ଦୁନିଆରେ ଫ୍ୟାମିଲି ଏକା ସବୁ କିଛି କରିପାରବା, ହେଲା। ସପୋର୍ଟ ଅଲ୍ ଟାଇମ୍ ଅଲୱେଜ୍ ସବୁବେଳେ ସପୋର୍ଟ ଦେସି ବୋଲେ ଖାଲି ଫ୍ୟାମିଲି ଦେସି। ଜିନ୍ଦଗିରେ ନା ତ କୌଣସି ବଏଫ୍ରେଣ୍ଡ କିଏ ନି ଜଣ ହେଲା, ସିଙ୍ଗଲ୍ ରହ। ମୋର୍ କଥା ମାନ, ଏକ ବରଷ ଖାଲି ସିଙ୍ଗଲ୍ ରହି ଦେଖ ହେଲା, ବହୁତ ଖୁସି ଲାଗ୍ବା ତମକୁ। ଏଇଟା ହେଲା ବୋଲେ ମୁଇଁ ସେ ଜିନିଷଟା ମୁଇଁ ଦେଖିଛେ, ମୋର୍ ଏକ୍ସପିରିଏନ୍ସ ହେଇଛେ। ଆଉ ମୁଇଁ ମୋର୍ ଫ୍ୟାମିଲିକେ ତ ବହୁତ ଇମ୍ପୋର୍ଟାନ୍ସ ଦେସି। ଆଉ ଭାଇ ବହୁତ ମେହନତ ବି କରା ହଉଛେ, ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନି ଭୁଲବ ବିଲକୁଲ ଗାଇସ୍। ଆଉ ଆମେ ଏନ୍ତା କିନ୍ଦ୍ରି କିନ୍ଦ୍ରି କହୁଥିମୁ ନା, ମୋର୍ ଟଟି ବି ବନ୍ଦ ନି ହଉଛେ, ତ ଚାଲୁ ହେଲା ବୋଲେ ରୁଦ୍ରା ଭାଇ 07 ଚାଲୁ ହେଲା ବୋଲେ ପୁରା ବିଲକୁଲ ବିଲକୁଲ ଅଟକିନି ହେଲା। ତ ଭାଇ ଏତ୍କି ଏକା ମୁଇଁ କହେମି ନ, ତ ମୁଇଁ ଯେନ୍ତା କହୁଛେ ହେଟା ଟିକେ ମାନବ, ଇଟା ନି ଭାବ କି ମୁଇଁ ତୁଇ ମୋର୍ନୁ ଛୋଟ ବୋଲିକି। ଭାଇ ମୋର୍ ଏକ୍ସପିରିଏନ୍ସ ମୁଇଁ ନିଜେ କହୁଛେ ହେଲା, ଭଲେ ତମେ ମୋର୍ନୁ ବଡ଼ ହେଇପାର, ଦାଦା ହେଇପାର, ମୁଇଁ ତମକୁ କକା ବବା ଜାଣ ବି କହିପାରେ ହେଲା। ତ ଭାଇ ମୁଇଁ ତମକୁ ଦିଲରୁ କହୁଛେ ହେଲା, ନିଜେ ହିସାବ ମାନବ ହେଲା। ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରି କରି ଭାଇକେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ। ଭାଇ ମନକୁ ତ ଭାଇ ଚାલો ଯିମା ଚାલો। ମୁଡ୍ ପୁରା ଖତମ ହେଇଗଲା ଭାଇ। କାଣା କହେମି ତମକୁ, ନେକ୍ସଟ କାଣା ଭାଇ ଦେଖମା। ଚલો, ଭିଡିଓରେ ଏନ୍ତା କଣ୍ଟିନ୍ୟୁ ରହ ତ ଭାଇ, ଦେଖୁନ୍ କାଣା ହଉଛି। ଚଲ୍। ଓ। ପୂଜା ନି ପାରବା ଏଇଟା। ପୂଜା ନି ପାରବା। ମୋର୍ ବହେନର ବହୁତ ବାହାରିଛେ ଦେଖ, ବାହାର। ଆରେ ମୁଇଁ ବାହାର କରି ନି ଯାବାର୍। ଧୁଆଁ ଧୁଆଁ ଉଡ଼େଇ ଦଉଛେ ମୋର୍ ବହେନ ଦେଖ। ପେମେଣ୍ଟ କେତେ ହେଲା? ଟାଇମ୍ ହେଇଗଲା, ଆମେ ଘରକେ ଯିବାର ଅଛି ଦେଖ। 9 ବାଜିଗଲା, ତ ଘରକେ ପଲାବା ପଡ଼ବା। ତ ଭ୍ଲଗ୍‌ରେ କଣ୍ଟିନ୍ୟୁ କରତ। ଭ୍ଲଗ୍‌ଟା ଇନ ଏଣ୍ଡ କରିଦେବା, ଲମ୍ବା ଭ୍ଲଗ୍ ହେଇଯିବା ଟିକେ। ତ ଘରକେ ଯିବାର ଅଛି ଏବେ, ଚାલો। ଆଉ ଘରକେ ଯିବା ନା? ଚାલો।